ଇଟା ପହଞ୍ଚି ଗଲୁ ଦୀପ ନଦେ। ଆମେ ଯାଉଛୁ କର୍ଲାଘାଟି। ଇଟା ଗୟଲୋ, ସବଡ଼ିଆ ଗୟଲୋ ବାଟେ ଆଇଲେ ଇବ୍ ନଦୀଟେ ପଡ଼୍ସି। ଇଟା ଇବ୍ ନଦୀ ଆଏ ଦେଖ। ସେନୁ କୁକୁରିଡିହି ପଡ଼ବା, ସେନୁ ପଡ଼ବା କର୍ଲାଘାଟି। ଇଟା ଇବ୍ ନଦୀ ଦେଖ। ନୂଆ ବ୍ରିଜଟା ଏଥର ବନିଛେ। ଏଟା ନୂଆ ପାଏନ୍ ଆଉଛେ ଦେଖ, ବର୍ଷା ପାଏନ୍। ଲୋକମାନେ ମାଛ୍ ମାରସନ୍ ଇନେ। ମାଛ୍ କେଜିକେ 60 ଟଙ୍କା, ଯାହାର ଦରକାର ହେବ। ମାରିକିରି ତାଜା ମାଛ୍ ଦେବେ ଇନେ, କେଜିକେ 60। ଏଟା ଇବ୍ ନଏଦ୍ ଆମର ସୁନ୍ଦରଗଡ଼ ଜିଲ୍ଲାର। ଆମେ ଯାଉଛୁ କର୍ଲାଘାଟି। କେତେ ସୁନ୍ଦର ହେଇଛେ ନଦୀଟା। ଇଟା ପହଞ୍ଚି ଗଲୁ ଆମେ କର୍ଲାଘାଟି। ଏଟା କର୍ଲାଘାଟି ମନ୍ଦିର ଦେଖ, ମାଙ୍କ ମନ୍ଦିର। ଭିଡ଼ ତ ଶନିବାର ବହୁତ ହେସନ୍ ଇନେ। ନଡ଼ିଆ ଦୁକାନ ଲାଗିଛି। ଭିଡ଼ ଅଛନ୍। ଏଟା ମନ୍ଦିର। ଯେ ଯେନ୍ଟା ମାଗବ ହେଟା ସଫଲ ହେସି। ନଡ଼ିଆ ଦୁକାନ ଲାଗିଛି। ହେଦି ସୁନ୍ଦରଗଡ଼ ରାସ୍ତା ଏଇଟା। ଏନେ ପୂଜା ସାମାନ ଦୁକାନ ଲାଗିଛି। ସବ୍ ପୂଜା ପାଠରେ ଲାଗିଛନ୍। ଯେନ୍ତା ଭିଡ଼ିଓ ସେଲଫି ହଉଛନ୍ ଇନେ। ପୂଜା କରି ନେଲୁ, ସାରଲୁ। ଆଉ ଏନେ ଗୁଟେ ଗୁପଚୁପ୍ ଠେଲା ଅଛି, ଏନେ ଗୁପଚୁପ୍ ଖାନା ହଉଛି। ମୁନୁ। ଗୁପଚୁପ୍ ଏନେ ମିଲୁଛେ କର୍ଲାଘାଟି। ବାବୁ। ଚାଟ୍ ଦୁକାନେ। ଗୁପଚୁପ୍ ଖାଇ ନେଲେ ଚାଟ୍ ଖାଇବେ। ନୁନୁ। ଗୁପଚୁପ୍ ଖାଇ ସାରଲା ପରେ ଏଖେନ୍ ଚାଟ୍‌ର ଆରମ୍ଭ ହେଇଗଲା। ଏଟା ଚାଟ୍ ଖାଉଛନ୍ ଛୁଆଗୁରା।